ଓମ୍ ଶାନ୍ତି। 9/10/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ମାତ୍ ପିତାକେ ଫଲୋ କରି ତଖ୍ତ ନସିନ୍ ହୁଅ। ଇଥିରେ କିଛି କଷ୍ଟ ନାଇଁନ। ଖାଲି ବାପ୍‌କେ ସୋର୍ କର ଆର୍ ପବିତର୍ ରୁହ। ଆଜ୍ ବାବା ପରସନ୍ଥି ପଚରଉଛନ୍, ଗରିବ ନିବାଜ ବାପ୍ ନିଜର୍ ଛୁଆମାନକର୍ ଭାଗ୍ୟ ବନାବାର୍ ଲାଗି କେନ୍ ମତ୍ ଦଉଛନ୍? ଉତ୍ତରରେ ବାବା କହୁଛନ୍, ଛୁଆମାନେ, ଶିବ ବାବାକୁ ତୁମର୍ କିଛି ଦରକାର ନାଇଁନ। ତୁମେ ଖଅ ପିଅ, ପଢ଼, ରିଫ୍ରେଶ ହେଇକରି ପଲ। ବାକି ମୁଠେ ଚାଉଲର ବି ଦାଗ୍ ଅଛେ। 21 ଜନମ୍ ଲାଗି ସାହୁକାର ବନବାର୍ ଅଛେ, ତ ଗରିବର 1 ପଇସା ବି ସାହୁକାରର 100 ଟଙ୍କା ସମାନ ଆଏ। ହେଥିର୍ ଲାଗି ବାପ୍ ଯେବେ କି ସିଧା ଆସିଛନ୍, ତ ନିଜର୍ ସବୁ କିଛି ସଫଲ କରବାର୍ ଅଛେ। ଆଜ୍ ବାବା ଗୀତ ସୁନଉଛନ୍, ତୁମେ ହୋ ମାତା, ତୁମେ ହୋ ପିତା। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷଥୁ ହଜି କରି ମିଲିଥିବାର ଛୁଆ ପିଲାମାନକୁ ବାପ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ବି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାନ୍ନାଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ମରଣ ଆଗେ ଅଛି, ଏବେ ୟାଦର ଗତିକେ ବଢ଼ାବାର୍ ଅଛି। ସତଯୁଗୀ ଦୁନିଆରେ ଉଚ୍ଚ ପଦ ପାଇବାର୍ ଲାଗି ପୂରା ପୁରୁଷାର୍ଥ କରବାର୍ ଅଛି। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ନିଜର୍ ଆରୁ ଅନ୍ୟମାନକର୍ କଲ୍ୟାଣ କରି ଆଶୀର୍ବାଦ ନେବାର୍ ଅଛି। ପବିତର୍ ଦୁନିଆକେ ଯିବାର୍ ଲାଗି ପବିତର୍ ନିଶ୍ଚୟ ବନବାର୍‌କେ ପଡ଼ବା। ଆଜ୍ ବାବା ବରଦାନ ଦଉଛନ୍, ନୂଆ ଜୀବନର ସ୍ମୃତିନେ କର୍ମ ଇନ୍ଦ୍ରିୟମାନକର୍ ଉପରେ ବିଜୟ ହେବାର୍ ବାଲେ ମର୍ଯିବା ଭବ। ଆଜ୍ ବାବା ବିସ୍ତାରଥିନ୍ କହୁଛନ୍, ଯେନ୍ ଛୁଆମାନେ ମର୍ଯିବା ବନିଗଲେନ, ସେତାକୁ କର୍ମ ଇନ୍ଦ୍ରିୟମାନକର୍ ଆକର୍ଷଣ ନାଇଁ ହୋଇପାରେ। ମର୍ଯିବା ବନଲେ ମାନେ ସବୁଆଡ଼ୁ ମରିଗଲେ। ପୁର୍ନା ଶରୀରର ଆୟୁଷ ଶେଷ ହୋଇଗଲା। ଯେବେ ନୂଆ ଜନମ୍ ପାଇଲ ତ ନୂଆ ଜନମ୍, ନୂଆ ଜୀବନରେ କର୍ମେନ୍ଦ୍ରିୟମାନକର୍ ଆୟତ୍ତରେ କେନ୍ତା ରହେବ? ବ୍ରହ୍ମାକୁମାରୀ, ବ୍ରହ୍ମାକୁମାରମାନକର୍ ନୂଆ ଜୀବନରେ କର୍ମେନ୍ଦ୍ରିୟମାନକର୍ ଆୟତ୍ତରେ ରହେବା, ଇଟା କାଣା ଏ? ଇ ଜ୍ଞାନରୁ ବି ଉପରେ। ଶୂଦ୍ରପନିଆର ଟିକେ ବି ପବନ ମାନେ ସଂସ୍କାର କେନେ ବି ଅଟକି ନାଇଁ ଥାଉ। ଆଜ୍ ବାବା ସ୍ଲୋଗନରେ କହୁଛନ୍, ଅମୃତ ବେଲେ ଦିଲରେ ପରମାତ୍ମ ସ୍ନେହକେ ସମୟ ନିଅ ତ ଆର୍ କେହେନ୍ସି ସ୍ନେହ ଆକର୍ଷିତ ନାଇଁ କରି ପାରେ। ଓମ୍ ଶାନ୍ତି।